ଦେଖମା କାଣା କରୁଛନ୍ ଯେ ସମସ୍ତେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଜିକା ତାର୍ ମାନେ ଇଭିନିଂ ଟାଇମ୍ କେ ଏକା ମୁଇଁ ଭ୍ଲଗ୍ଟା ଷ୍ଟାର୍ଟ କରିଛେଁ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଭଲ୍ ବେଲେ କାଣା, ଥଣ୍ଡା ଖାସିରେ ଏକା ହେନ୍ତା ଅଛୁ ସମସ୍ତେ। ତ ଏଟା ଦେଖୁନ୍, ତାର୍ ବାପା ରାନ୍ଧୁଥିଲେ ଚିକେନ୍। ତ ତାର୍ ବାପା କହିଲେ କି ଚିକେନ୍ ଟିକେ ରାନ୍ଧ ବୋଲି, ତ ସେ ରାନ୍ଧୁଥିଲେ ଚିକେନ୍। ତ ମୁଇଁ ସବୁଦିନ ମୋର୍ ମୋର୍ ରାନ୍ଧିକି ଖାଇବାର୍ ଲାଗି ମତେ ଭଲ୍ ନାଇଁ ଲାଗେ, ଜଣେ ରାନ୍ଧିଲା ଭଲ୍ ଆସେନି ଦିନେ ଦିନେ ଖାଇବାର୍ ଲାଗି ଅଲଗା ଲୋକର୍ ହାତୁ। ତ ଏଟା ତାର୍ ବାପା କହିଲେ କି ରାନ୍ଧି ପକ ଆଜିକା। ତ ମୁଇଁ କହିଲି ବେଲେ ସେ ରାନ୍ଧଲେ। ତ ଏଟା ଚିକେନ୍ ଆନି ବେଲିଥିଲି, ଛୁଆମାନେ ଖାଇମୁ ବେଲେ, ଆଉ ଆମେ ବି ଖାଇସୁଁ ଦୁଇ ଜଣ ବୋଲନ୍ ତ, ଛୁଆମାନେ ବୋଲି ନାଇଁ, ସମସ୍ତେ ଖାଇସୁଁ। ଆମେ ଚାରି ମାଇଁ ପିଲା ଖାଇସୁଁ ଚିକେନ୍, ବାକି ଲୋକ୍ କେହି ନାଇଁ ଖାନ୍। ତ ଏଟା ଦେଖୁନ୍, ତାର୍ ବାପା ରାନ୍ଧୁଥିଲେ ଚିକେନ୍, ପୁରା ମସ୍ତ ରାନ୍ଧୁଥିଲେ। ଆର୍ ରାନ୍ଧଲା ବେଲେ କେନ୍ତା ହେଲା? ଖୁଲ୍ଲ ହେଟା? ହେଥିରେ କେପାସିଟର ଲଗାଲେ ତ ଚାଲବା କେଁ? ଦେଖୁଛେଁ। ଚଲଲେ ଚଲଲା ବୋଲବେ। ଏ କେପାସିଟର ଯଦି ଚଲୁଛେ ବେଲେ ଚାଲବା। କେପାସିଟର ଗୁଟେ ଲାଗବା। ଆଉ ବାକି ସେ ମେସିନ୍ ଚଲୁଥିବା? ଆର୍ ଉଁ କଲା ଜାନଲୁ ଯେ ନି ଚାଲି। ଆରାମସେ ନାଲ ହେଇଗଲେ ବିରି ପିସେ ହେବା ନାଇଁ? କେନ୍ଟା ବୋଲେ? ଏଠି ସବୁ ଭରା ହେଇଛେ। ଏ କେତେ ଟଙ୍କା ଦିଆ ହେଇଥିଲା କାଇଁ ମିଶେ? ଗୁଟି ପାନା ଆର୍ ଥିଲା ଯେ 7000। 7000। ଦିନା ତ ବି ନାଇଁ ପିସେ ଆମେ। ଏ ବାବୁ। ଟ୍ରାକ୍ଟର ସବୁ ସାମାନ ଏଟା ଅଛି। ସେ ପାନା କେନ୍ ଗଲା ରେ? ଏ ଅନ୍ନ। ହଁ, ଅଛି, ଅଛି। ଆ ପହଲେ ନା। ଚାଲୁନ୍, ଆର ବନକେ ବାଢ଼ି ନେମା ଭାତ ଟିକେ। ତ ଚିକେନ୍ ଭାତ ବାଢ଼ି ନେମା। ସେମାନେ ଟିକେ ପରେ ଖାଇବେ ଟିକେ ଇହାଦେ, ଆଉ ଫେର୍ ପଛେ ଟିକେ ଖାଇବେ। ତ ଆମେ କମ୍ ଭାତ ଏକା ନେମି। ତ ଇଆଡ଼େ ଅଛେ ଦାଲି, ଯେନ୍ଟା କି ମୁଇଁ ରାନ୍ଧିଛେଁ। ଦାଏଲ୍, ଏଟା ମୁସୁରୀ ଦାଏଲ୍ ଏ। ଦାଏଲ୍ ଛୁଆମାନେ ବେଶୀ ପସନ୍ଦ ନାଇଁ କରନ୍। ଆଉ ସକାଲର୍ ସେମି ତରକାରୀ ଥିଲା, ହେଲେ ବାବୁମାନେ ଖାଇବେ ଆଜି। ସେମି ତରକାରୀ ନେମା। ଆଉ ଇନ ମୁଇଁ କରିଛେଁ ଚନା ମସଲା। ତ ଇନୁ ଚିକେନ୍ ଟିକେ କାଢ଼ି ନେମା। ତ ଚିକେନ୍ ଦେଖୁନ୍ କେନ୍ତା ହେଇଛେ, ମସ୍ତ ହେଇଛେ ନା? ତାର୍ ବାପା ରାନ୍ଧଲେ ବହୁତ ବଢ଼ିଆ ରାନ୍ଧସନ୍ ବି। ଆଉ ବାକି ଚିକେନ୍ ସବୁ ଥୁଇ ନେଇଥିମା, ପରେ ତାର୍ ମାନେ ଫେର୍ ପଛେ ଖାଇବେ ଯେ ଦେମି। ତ ଦେଖୁନ୍, ହେଇଗଲା ରେଡି ଚିକେନ୍, ଦାଏଲ୍ ଆଉ ତରକାରୀ ଯେନ୍ଟା ଚନା। ଆଉ ସକାଲର ସେମି ତରକାରୀ ଥିଲା, ଏମାନେ ନା ଖାଇଦେଇ, ଏମାନେ ଟିକେ ଦେଇନେସି ଖାଇବେ। ତ ଇହାଦେ ମୋର୍ ମୋବାଇଲ୍ ପଡ଼ି ଯାଇଥିତା। ତ ଚାଲୁନ୍ ଫେର୍ ଦେଇନେମା ତାକୁ ଖାଇବାର୍ କେ। ଏ ବାବୁ, ଚାଲ ଏ। ହାତ୍ ଧୁଇଛ କି ନି? ତ ଇହାଦେ ଇଟା ମାନେ ଟିକେ ଅଲଗେଇ ବି ନାଇଁ ପାରବାର୍ ରେ ମୁଇଁ। ତ ଦୁଇ ଭାଇ ଗୁଟେ ତୁ ଖାଇବେ ନା ବାବୁ? ଏଟା ଦେ। ତ ଏମାନେ ଖାଇବେ ଇହାଦେ। ତ ଚାଲୁନ୍ ସାନ ବାବୁକେ ଦେଖମା ସେ କାଣା କରୁଛେ ଯେ। କହୁନ୍ ନା, ବହୁତ୍ ପୁରା ହଉଛେ, ତ ଥଣ୍ଡା ଲାଗି କାମ୍ କରବାର୍ ଇଚ୍ଛା ନାଇଁ ଲାଗବାର୍। ତ ତାର ବାପା କାଲିକେ ଯିବେ ରାୟପୁର, ତ ରାୟପୁର ଗଲା କିନି ଟାଇଫଏଡ୍ ଆନମି ବୋଲୁଥିଲେ, ସେନୁ କେନ୍ତା କରବେ କି ଜାନିଛେ, ଆନବେ ମତେ ଲାଗୁଛେ ନା ବାବୁ? କାର୍ ସାଙ୍ଗେ ମୁଇଁ ନାଇଁ ଜାନି, କାର୍ ସାଙ୍ଗେ ଯିବେ। କାର୍ ସାଙ୍ଗେ ତାଙ୍କର କାର୍ ସାଙ୍ଗମାନଙ୍କର ସାଙ୍ଗେ ଯାଇପାରନ୍। ଚିକେନ୍ ଭଲ୍ ଲାଗୁଛେ? ତ ଦେଖୁନ୍, ଖାଉଛନ୍ ଚିକେନ୍ ଭାତ୍। ତ ଚିକେନ୍ ଭଲ୍ ଲାଗୁଛେ ନାଇଁ? ବିରିୟାନୀ ବନାମା କେଁ? ହେବା ଯେ। ଆଉ ମୁଇଁ କମଲକେ କିନି ବିଲକୁଲ ବି ନାଇଁ ଥୁଇବାର୍, ସବୁବେଲେ କମଲକେ ଉଢୁଛେନ। ତ ଦୁଇପହରେ ବି ମୁଇଁ ସେ ବଡ଼ କମଲକେ ଉଢିଥିନି, ଛୋଟଟା ଉଢୁଥିନି ଆଗ, ଲେକିନ୍ ଏଥର ଟିକେ ବେଶୀ ଥଣ୍ଡା ଲାଗୁଛେ। ଆଉ ଘରୁ ନାଇଁ ଯିବାର କିନି ଥଣ୍ଡା ଟିକେ ମତେ ବେଶୀ ହେଇଛେ, ତ ହେଥିଲାଗି ଥଣ୍ଡା ଟିକେ ବହୁତ ଲାଗୁଛେ। ତ ଆଜିକା ତାର୍ ମାନେ ବେଲହୁକା ଏକା ବ୍ଲଗ୍‌ଟା ଷ୍ଟାର୍ଟ କରିଛେଁ, କାଁ ନାଇଁ କହ ସକାଲୁ ନାଇଁ କରିନ, ଆଉ ସକାଲୁ ମୋର୍ ବହୁତଟେ ବ୍ଲଗ୍ ଅଛେ ତାର କିନି, ହେଥିଲାଗି ଆପଣଙ୍କର ସାଙ୍ଗେ ସେୟାର କରୁ କରୁ ବହୁତ ଇଟା ହେଇଯାଉଛେ। ତ ଥଣ୍ଡା ଲାଗିକିନି କିଛି କରବାର୍ ଲାଗି ବି ଇଚ୍ଛା ନାଇଁ ଲାଗ୍ବାର୍। ତ ମୁଇଁ ଦେଖୁନ୍ ଟିକେ ଶୋଇ ପଡ଼ଲିନ ମୋର୍ ବେଡ୍‌ରେ। ତାର ବାପା କାଁ ଥିଲେ ଗୋଟେ ରଡୁଛନ୍, ମୁଇଁ ନେବାର୍ ଯେ ବାହାରି ଯିବ ବୋଲେ ବହୁତ ଥଣ୍ଡା ଲାଗୁଛେ, ତ ଇଚ୍ଛା ନାଇଁ ଲାଗ୍ବାର୍ ଯିବାର୍ ଲାଗି। ଆମେ ଟିକେ ଡାଉ ଡାଉ କରିନେ ସେ ତାର୍ ମାନେ ଶୋଇ ପଡ଼୍ସି ଟିକେ। ଢାବା ମାନକେ ଏନ୍ତା ସବୁ ଟିକେ ଟିକେ ପକେଇ ଦଉଥିବେ। ଆର୍ ଖାଏସନ୍। 1 ବଜେ ଫେର୍ ଛୁଟି ହେବା ସ୍କୁଲ। 1 ବଜେ ଫେର୍ ଛୁଟି ହେବା। କେବେ? କେତେ ତାରିଖ? 16 ତାରିଖ। କେଁ ଭାଇ? ପରୀକ୍ଷା। କାରଟା? ଆମରଟା। ତୁମର ପରୀକ୍ଷା ହେବା? କେବେ? 20। 20 ତାରିଖରେ ବୋଲୁଛ ତ? ଏ ସୁଭଦ୍ରା ପଇସା ପଡ଼ବା ବୋଲଲେ 17 ତାରିଖ। ନୁନ୍ ଏତରା କେ ଥିଲା ତୁମର ଭାତର ସେତରା କେ। ହଁ। ଆଜ୍ଞା, ବିରିୟାନୀ ମସ୍ତ ବଢ଼ିଆ ଲାଗୁଛେ। ଭାତ ହଉଛେ। ସେଟା କେ ଗୋ ଟେରଚା କାଣା ବସ? କାଁ ନି ଗଲା ସେନେ ରେ, ଏଟା ତୁମର ନି ପଲାଲା ନା ବେଲେ ଆର? ଏଟା ମତେ ମସ୍ତ ଲାଗ୍ସି। ଏଁ? ଏନ୍ତା। ତ ଏମାନେ ଖାଇସାରା, ମୁଇଁ ଖାଇମି ନା ଆଉ। କିଏ? ମାଂସ। କାଣା ଖାଉଛୁ ରେ ବାବୁ? ମାଂସ। ଚିକେନ୍ ବଲ୍। ଖା। ହାର୍ଡ ନାଇଁ ଖାଇବୁ ହେ ବାବୁ। ୟାର ମୁଁହ ଟିକେ କର। ଦେଖୁ। ହଁ ରେ, ଆମର ବାବୁ ଭଲ୍ ଦିଶୁଛେ ରେ। କାଇଁ ଘିଚିଲୁ ରେ? ଭାତ ଖା। ଭାତ ସାଙ୍ଗେ ପକୁଆ। ବିରିୟାନୀ ଭାତ ବନେଇ ନିଅ ରେ, ସାନି ନିଅ, ବିରିୟାନୀ ହେବା। ହଁ, ଏନ୍ତା ଝୋଲ୍ ସାନ୍ ନା ବିରିୟାନୀ ହେବା। ହଁ, ହଁ, ହଁ। ଖା। ନାଇଁ ବଲସି, ସାନଲେ ନାଇଁ ବଲ। ସାନବ, ସାନି ନେବା ବେଟା? ହଁ, ସାନି ନେ। ବିରିୟାନୀ ଭାତ ଯିବା ନା ବାବୁ? ହଁ, ବିରିୟାନୀ ଭାତ ହେଲା ଆଜି ଆମର ବାବୁଟା। ବିରିୟାନୀ ଭାତ ଖା। ମାଂସରେ ଖାଉ ରେ ଅନ୍ନ ବେଟା। ଚଲେ କେଜେ ଆନମି ରଖିଥିମା ଦିନେ। ହଁ? ମାଂସକେ ବିରିୟାନୀ ତାକେ ଆନମୁ। ଖାରା ମସଲା ଘିନି ଆନିଥିମି। କେନୁ? ଦୁକାନ ମିଲୁଛେ ବିରିୟାନୀଟା। ଖାଇବୁ କି ଟିକେ? ତ କେନ୍ତା ବାଜୁଛି ତ ଏଟା? କେନ୍ତା ବାଜୁଛି ସେଟା? ମୋଟା କି ବୁଝୁଛ? ବନ୍ଦ କରି ଦିଅ। ଆମର୍ ଭାତ୍ ତାର୍ ମାନେ ଫୁଟଲା ନାଇଁ, ଭାତ୍ ଟା ନାଇଁ କେଁ ପୁରା ଜଲଦି ହେଇଯାଉଛେ। ନୂଆ ଚାଉଲ୍ କିନି ବେଲେ ଜଲଦି ହେଇଯାଉଛେ। ତ ଏତ୍କି ଥିଲେ ଆର୍ ଭାତ୍ ଗାଲଲେ ନାଇଁ କେଁ ପୁରା ବଢ଼ିଆ ହଉଛେ, ଆର୍ ଟିକେ ଜଷ୍ଟ ଫୁଟି ଯାଉ ତ ମସ୍ତ ହଉଛେ ଏଇଟା। ଆଉ ଯଦି ଟିକେ ହେଇଗଲା ବେଲେ ଯଦି ରଖବ ବେଲେ କିନି ପୁରା ଗିଲା ହେଇଯାଉଛି। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ, ଆମେ ବି ଭଲ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ତ ଦେଖୁନ୍, ଟାଇମ୍ ହେଇଗଲାନ 10, ଲେକିନ୍ ମୁଇଁ ଫେର୍ ବି ଉଠିଛେଁ। ଷ୍ଟଲ୍ଟେ ଉଢ଼ିଥିସି, ମୋର୍ ତ ବହୁତ ଥଣ୍ଡା ଲାଗୁଛେ ମତେ, ଆଉ ଥଣ୍ଡା ହେଇଯାଇଛେ କି ହେଥିର୍ ଲାଗି। ଆଜିକା ରବିବାର ତ ନାନୀ ଯାଇଛନ୍ ମାର୍କେଟ, ତ କାଣା କାଣା ଆନବେ। ଆଉ ଇହାଦେ ତ ଦେଖାଲି ମାଛ୍ ପଟେ ଏଟା ତାର ବାପା ଘିନଲେ, ତ କାଟଲେ। ଛନାପନା କରିକି ରନ୍ଧାବଢ଼ା କରମି। ଆଉ କିନି ବହୁତ ଥଣ୍ଡା ଲାଗୁଛେ ଆମର୍ ଘରେ, କିନି ବହୁତ ଥଣ୍ଡା ଲାଗ୍ସି, ଆଉ ଶୀତ୍ ଦିନେ ନିକେ ପୁରା ମସ୍ତ କୁଲ୍ ଲାଗ୍ସି। ତ ଥଣ୍ଡା ଲାଗୁଛେ। ଆର ଗଲେ ନ ବଲ୍ ଫିଲ୍ ଖେଲି। ଆଜିକା ନାସ୍ତାରେ ବନା ହେଇଥିଲା ଇଟଲି ଆଉ ଚଟନି ବନା ହେଇଥିଲା, ଯେନ୍ଟା ଚନା ଆଉ ସେ ଦାଏଲ୍ର ଚଟନି ନିକେ ହେଟା ତ ଥୁଆ ହେଇଛେ, ମୁଇଁ ନା ଖାଇବାର୍ ତେ। ଆଉ ଘର୍ ଦୁଆର୍ ଆଜିକା ଟିକେ ସଫା କରମି ବୋଲଛେଁ, ତ ଏଇଟା ଦେଖୁନ୍ ସଫା ନୁହେଁ କରେ, ସଫା କରମି ସବୁ। ତ ତାର ବାପା କମୋଡ୍ ମାନକୁ ନେଇକେ ସାଇଡ୍ କରି ରଖି ନେଇଥିସନ୍, ଲେକିନ୍ ସିଆଡ଼େ ରଖମି। ଆଉ ସେ ସାଇଡ୍ କେ ଦେଖୁନ୍ କାଣା ଅଛି, ମୋର୍ ଟିକେ ଜୁମ୍ କରି ନଉଛେ। ତ ହେଟା ଦେଖୁନ୍, ଟ୍ରାଇପଡ୍ ଆସିଗଲା ମୋର୍। ତ ସବୁବେଲେ କହୁଥିଲି ଟ୍ରାଇପଡ୍ ନାଇଁ ନେବାର୍ ବୋଲି, ତ ଟ୍ରାଇପଡ୍ ଯାଇଥିଲେ ଆନି ନେଇଛନ୍। ତ ପଛେ ଏକା ଅନବକ୍ସିଂ କଲା ବେଲକେ ଆପଣମାନଙ୍କୁ ଦେଖାମି, ଇହାଦେ ତ ନାଇଁ କରେ, ତାର ବାପା ଆସିଲା କରମୁ। ତ ପହଲା ମୁଇଁ ବେଡ୍ ପତର୍ ସଫା କରିନେସି। ଆଉ ଆଜିକା ବନା ହେଇଥିଲା ଇଟଲି। ତ ଦେଖୁନ୍ ଇଟଲି, ତ ଏଇଟା ଆର ବନକେ ବି ଦେଇଥିଲି, ନାଇଁ ଖାଇ। ତ ଏଇଟା ଦୁଇଟା ଚଟନି ବନା ହେଇଥିଲା ଆଉ ଚାଉଲ୍ ବରା ବି ଟିକେ ବନେଇଛେ। ତ ମୁଇଁ ତ ବି ନାଇଁ ଖାଏ, ମୁଇଁ ହେ ଚଟନିରେ ନିକେ, ହେଇ ଦାଇଲ୍ ଚଟନିରେ ନିକେ ମତେ ମୁଢ଼ି ସାନିକି ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଏହା ମୁଇଁ ଟିକେ ମୁଢ଼ି ଖାଇସି। ଯଦି ଇଟା ମାନେ ଖାଇନେମି ନିକେ, ସାଙ୍ଗେ ସାଙ୍ଗେ ମତେ ଏସିଡ୍ ହେଇଯାସି। ତ ଖାଇକରି ନାଇଁ ଖାଇକରି ଲାଭ୍ କାଣା? ଲେକିନ୍ ଦେଖୁଥିସି ସବୁଦିନ, କେଭେ ନାଇଁ ଖାଏ। ତ ଥଣ୍ଡା ଟିକେ ମତେ ବେଶୀ ହେଇଯାଇଛେ, ଚାଉଲ୍ ତ ଲଗା ହେଇଛେ, ଭାତ୍ ଟିକେ ଗାଲି ନେମି ଆଉ ତାହାରୁ ଖାନା ପିନା କରମୁ। ତ ଆମର୍ ଧାନ୍ ସିଝା କାମ୍ ନିକେ ସବୁ ସରିଗଲାନ ଫ୍ରେଣ୍ଡ। ତ ଧାନ୍ ସବୁ ସିଝେଇ ସାରିଲେନ, ଖାଲି ଚାଉଲ୍ ଅଧା ପିସାଲୁ, ସେଦିନ ଦେଖିଲେ, ଆଉ ଅଧା ଅଛି ତେଲ୍, ନାଇଁ ପିସାବାର୍ ତେଲ୍। ଆଉ ଆଜିକା ମୁଇଁ ଗୁଟେ ବେନି ହେଇଛେ ଦେଖ। ତ ମୁଇଁ ଆଜିକା ବେନି ହେଇଛେ। ତ ବେନି ଗୁଟେ ହେଇ ଦେଖସି ତ ବେନି, ଆମେ ବେନି ହେଇଛେ। ତ କେବେ ବେନି ନାଇଁ ହଉଥାଇ, ତ ବେନିଟେ ହେଇଛେ, ଭଲ୍ ଲାଗଲା ଆଜିକା। ତ ମାନେ ଲେବଡ଼ଉଥିଲି ବୋଲୁନ୍ ତ, ହେଲେ ନାଇଁ, ଆମ ତେଲ୍ ଟିକେ ମାଖିଲି, ମୁଡ଼୍ କିନି ବହୁତ ପେନ୍ ହେଇଛେ, ଥଣ୍ଡା ଲାଗି ନିକେ ବହୁତଟେ ପୁରା ତାର୍ ମାନେ ପେନ୍ କରୁଛେ। ଇଟା ସବୁ ଦରଦ୍ କରୁଛେ। ଆଉ ଆଣ୍ଠୁ ତ ପୁରା ବିଲକୁଲ ବି ଚାଲି ଏକା ନାଇଁ ହେବାର୍, ବହୁତ ପୁରା ଦରଦ୍ କରୁଛେ। ଆମେ ସବୁବେଲେ ନେଇକେ ଇଟା ସ୍ପ୍ରେ କରୁଛେ ନ, ଇଟା ଯଦି ସ୍ପ୍ରେ କଲେ ନେଇକେ ଭଲ୍ ଲାଗୁଛେ। ଟିକେ ସ୍ପ୍ରେ କରବ ବେଲେ କିନି ଭଲ୍ ଲାଗୁଛେ, ଚାଲି ଚୁଲା ହଉଛେ, ନାହେଲେ ନାଇଁ ହେବା। ବାତ ହେଇଛେ କି କାଣା ଯେ, ତ ମୋର୍ ଆଣ୍ଠୁ ପୁରା ବହୁତ ପୁରା ଥଣ୍ଡା ଲାଗି ବହୁତ ଚିଉଛେ। ତ ମୁଇଁ ଫେର୍ ଖାନା ପିନା ଟିକେ କରସି, ଫେର୍ ଆପଣମାନଙ୍କ ସାଙ୍ଗେ କଥା ଲାଗୁଛେ। ଭାତ୍ ହେଇଗଲାନ, ମୁଇଁ ଏଟା ପହଲା ହାତେ ଗାଲି ପକାସି, ଆଉ କିନା ଆମେ ସବୁ ଇଣ୍ଡକ୍ସନ୍ ଚୁହ୍ଲା ମାନେ ସବୁ ଖୁଲି ଖୁଲା କରି ଥୁଇ ନେଲୁନ। କାଏଁ ହେଲା ସୁଦାମ ଗାଲି ଦଉଛନ୍, ଲାଇନ୍ ବିଲ୍ ବେଶୀ ଉଠୁଛେ ବେଲେ, ତ ହେଥିଲାଗି ଖାଲି ଗ୍ୟାସ୍ରେ ରନ୍ଧା ହେବା, ନାହେଲେ ହେ ଏକା ଚୁଏଲ୍ରେ ରନ୍ଧା ହେବା। ତ ଏଇଟା ସବୁ ଆଜିକା ସଫା କରା ହେବା। ଇହାଦେ ମୁଇଁ ମସଲା ରେଡି କରମି। ଅଦା ଖଣ୍ଡେ ଏଇଟା ନେଇଛେଁ ଦେଖୁନ୍, ଆଉ ଲେସୁନ୍ ପାଞ୍ଚ ଛଅଟା, ଆଉ ଏଲ୍ ଚାରିଟା। ତ ଇହାଦେ ଇଆଡ଼େ ଅଛି ଜିରା, ସବୁ ଇହାଦେ ବାଟମି। ତ ଫ୍ରେଣ୍ଡ ଦେଖୁନ୍, ମାଛ୍ ଛାନୁଛେଁ ମୁଇଁ, ଆଉ ଇଥୁ ବି ଅଛି କେଥିନି ସାରା ମାଛ୍, ତ ମୁଇଁ ଢାପିକି ରଖି ନେଇଛେଁ ଏଇଟା। ତ ଦେଖୁନ୍, ମାଛ୍ ଇଥୁ ବି କେତେ ଅଛି ଛାନବାର ଅଛି, ଆଉ ଏଇଟା ଏତ୍କି ଛାନି ସାରିଲିନ, ଛାନି ସାରିଲା ପରେ ଇଥୁ ରଖମି। ପାତଲଘଣ୍ଟା ବି ସବୁ କାଟି ସାରିଲିନ, ଦେଖୁନ୍ ପିଆଜ ଇଆଡ଼େ ଅଛି, ମସଲା ସବୁ ପିସେଇ ସାରିଲିନ। କିନି ବହୁତ ପେନ୍ ହେଲା ତ ମୁଇଁ ବସିକରି ଏଇଟା ତାର୍ ମାନେ ମାଛ୍ ଛାନୁଛେଁ। ତ ଏଇ ଆଣ୍ଠୁଟା ପୁରା ନାଇକେ ବହୁତ ପୁରା ପେନ୍ ହଉଛେ, ବହୁତଟେ। କେଥିନି ଦୁଖୁଲା ଭଲ୍ ନାଇଁ ଲାଗେ ବସନ୍ ତାର ବାପା, ତ ମୁଇଁ ଟିକେ ଲାଲ୍ କରିକି ଛାନସେ। ଆଉ ଥଣ୍ଡା ପୁରା ନାଇଁ କହୁନ, ଏତେ ଥଣ୍ଡା ଲାଗୁଛେ ଯେ ପୁରା ଜୀବନ ପଲେଇ ଯିବା। ବୁଢ଼ା ବୁଢ଼ୀ ଲୋକ ଏନ୍ତା ଘାଏକେ ପଟକଲା ମରିଯିବେ, ଯେନ୍ତା ଥଣ୍ଡା ଲାଗୁଛେ ଯେ। ତ ଦେଖୁନ୍, ମାଛ୍ ତରି ହେଇ ସାରିଲାନ, ତ ଏଇଟା ଇହାଦେ କାଢ଼ି ନେମି, ପୁରା ଲାଲ୍ ଲାଲ୍ ହେଇଛେ। ଏନ୍ତା ଲାଲ୍ କରି ନାଇଁ ଛାନବ ବୋଲେ ତାର ବାପା ପୁରା ପସନ୍ଦ ନାଇଁ କରନ୍। କଞ୍ଚା କଞ୍ଚା ହେଇଥିଲେ ଘରର ଲୋକ୍ କେହି ବି ପସନ୍ଦ ନାଇଁ କରନ୍। ତ ଦେଖୁନ୍ ମାଛ୍। ତ ଫେର୍ ଥରେ ଛାଡ଼ମା। ମାଛ୍ ଛାଡ଼ବା ବେଲେ ମତେ ବଡ଼ା ଡର ଲାଗ୍ସି। ତ ଏଇଟା ଆଉ ଦୁଇ ତିନି ଥର ହେବା। ତାପରେ ଦେଖୁନ୍ ଛାଣି ଯାଉଛି। ଆଉ ଗ୍ୟାସ୍ କିନ୍ତୁ ବହୁତ ସ୍ଲୋ କରିଦେଇଛେ। ହେଟା କରିଦେଲା। ଦେଖୁନ୍, ଏଇଟା ରାନ୍ଧମା ଉଏଲ୍ ଶାଗ୍। ଉଏଲ୍ ଶାଗ୍ ରାନ୍ଧମି। ଆଉ ଇଆଡ଼େ ମାଠି ଯେନ୍ ରାନ୍ଧମି, ମସଲା ବି ଦେଖୁନ୍ ରେଡ଼ି କରି ସାରିଲିନ। ଏଇଟା ପିଆଜ କଷୁଛେ। ଏଇଟା ଅଛି ଆଲୁ ଭଜା। ଅର୍ଣ୍ଣବ ନାଇଁ ଖାଏ, କିନ୍ତୁ ତାହେଲେ ଆଲୁ ଟିକେ ଭାଜି ନଉଛେ। ତାର୍ ଭାଇ ସାଧା ଏନ୍ତା ଭାଇଟା ଖାଏସି ବେଶୀ ଟିକେ, ଆଉ ମସଲା ଦେଲେ ନି ବିଲକୁଲ ନାଇଁ ଖାଏ। ତ ଦେଖୁନ୍, ମୋର୍ ପିଆଜ ହେଇଗଲାନ ଲାଲ୍, ତେଜପତ୍ର ବି ଦେଇଛେ। ଏବାର୍ ଦେମା ମସଲା। ପାତଲଘଣ୍ଟା ଦେଖୁନ୍ କୁଟା ହେଇ ସାରିଲାନ, ଲେକିନ୍ ପାତଲଘଣ୍ଟା ମତେ ଟିକେ କମ୍ ହେବା ଲାଗଲା, ଆଉ ଦୁଇଟା କାଟସି। ପାତଲଘଣ୍ଟା ଟିକେ ବେଶୀ ଦେଲେ କି ମତେ ଭଲ୍ ଲାଗ୍ସି, ନାହେଲେ ଭଲ୍ ନାଇଁ ଲାଗେ ମତେ। ତ ଫ୍ରେଣ୍ଡ, ହେଇଗଲା ମୋର୍ ଉଏଲ୍ ଶାଗ୍ ବି ରେଡ଼ି। ତ ସବୁ ଜିନିଷ୍ ମୋର୍ ରନ୍ଧା ସରଲାନ। ଫେର୍ କାଣା କାଣା ରାନ୍ଧଲି ଆପଣମାନଙ୍କୁ ଟିକେ ଦେଖେଇ ନଉଛେ। ଆଉ ଆଜିକା ବହୁତ ଲେଟ୍ ହେଇଗଲାନ, ରବିବାର ଦିନ ଏକା ହେନ୍ତା ଲେଟ୍ ହେଇଯାଏସି। ତ ଦେଖୁନ୍, ହେଇଗଲା ଲଦର ପଦର ଶାଗ। କିନ୍ତୁ ବରି ଟିକେ ହେଇଥିଲେ ଭଲ୍ ଲାଗ୍ସି, ଲେକିନ୍ ଆମେ ବରି ନୁହେଁ ପାରୁ, ଏଥର ପାରମୁ, ଆମର୍ ମେସିନ୍ ଆସିଗଲାନ। ତ ସଜେଇ ବେଲିଥିଲେ ଖରାପ ହେଇଯାଇଥିଲା, ତ ତାର୍ ବାପା ରାୟପୁର ଯାଇଥିଲେ, ଇନି ବେଲେ ସବୁ ସଜେଇ ସୁଜାକି ରାନ୍ଧିଲେନ। ଆଜିକା ଫିଟିଂ କଲେ ତାର୍ ମାନେ। ତେହେରୁ ଫେର୍ ଆପଣମାନଙ୍କ ସାଙ୍ଗେ ସବୁ ସେୟାର କରମି। ବରି ପକା ସବୁ ଜିନିଷ୍ ମୋର୍ ଅଛେ ତେନ୍, ଧାନ୍ ସିଆ ମୋର୍ ସଲା କାଁ କରବେ, ସବୁ କାମ୍ ଅଛେ ତେନ୍। ତ ହେଇଗଲା। ତ ଚାଲୁନ୍ ଫେର୍ ମାଛ୍ ମୋର୍ କେନ୍ତା ରାନ୍ଧଲି ଟିକେ ଦେଖେଇ ନେସି, ଦେଖିକିରି ଫେର୍ ମନେ କରିନେବେ। ତ ଇନୁ ଅଛେ ମାଛ। ତ ଦେଖୁନ୍, ରେଡ଼ି ମାଛ୍। ତ ମା ଯେନ୍ତା ରାନ୍ଧି ହେଇଛେ, ଆଉ ଆଲୁ ବି ଟିକେ ଭାଜଲି। ତ ଦେଖୁନ୍ ମାଛ୍ ଗୁଟେ ପିସ୍ କାଢ଼ିକି ଦେଖେଇ ନେସି। ପୁରା ଏନ୍ତା ହେଇଥିଲେ ନିକେ ମସ୍ତ ଖାଏସନ୍। ଏଟା କିନି ବେଶୀ ଯଦି କଞ୍ଚା ଛାଣିଥିଲେ ନିକେ ବିଲି ଯାଏସି, ତ ହେଥିରେ ଟିକେ ଲାଲ୍ କରି ଛାଣିଥିଲେ ବଢ଼ିଆ ହେସି। ତ ଦେଖୁନ୍, ମାଛ୍ ହେଇଗଲା, ଖାଲି ଖାଇବାରଟା ଅଛେ। ତାର୍ ମାନେ ସମସ୍ତେ ନୁହେଁ ଆସନ୍ ବନ୍ଦ, ତାର୍ ବାପା ଗାଡ଼ି ଧୋଉଛନ୍ କି ଟ୍ରାକ୍ଟର ଧୋଇ ନେଇକି ଥୁଇ ନେବେ ବେଲେ। ଆଉ ଇଆଡ଼େ ଅଛେ ଗରମ ଗରମ ଭାତ। ତ ଭାତ ଆଉ ବାବୁର୍ ଲାଗି ଇଆଡ଼େ ଭାଜିଥିଲି ଆଲୁ ଭଜା, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖାଲି। ଆଲୁ ଭଜା ଜଷ୍ଟ ସୁରେଖା ଆଉ ବାବୁ ଖାଇବେ। ଆଲୁ ଭଜାଟା କିଏ ନା ଖାଏ, ଟିକେ କମ୍ ଭାଜିଛେ। ତ ଯେତେ ଖାଇବେ ସେତେ ଭାଜିବାର କଥା। ଅଛେ ମାଛର ତାର୍ ମାନେ ପୁଟା ଭଜା। ତ ଏଟା କିଏ ଖାଇବା କି ଜାନି, ଖାଲି ମୁଇଁ ଭାଜି ନେଇଛେ, ମୁଇଁ ତ ନାଇଁ ଖାଏ, କି କେହି ବି ନାଇଁ ଖାନ୍। ଆର ଯଦି ଖାଇବା ବେଲେ ଦେମି କି ତାର୍ ନାନୀ ଖାଇବେ, ତ ତାର୍ ଦାଦାକେ ପଚାରମି, ଖାଇବେ ବେଲେ ଦେମି, ହେଲେ ନାଇଁ। ଫେର୍ ଚାଲୁନ୍ ଦେଖେଇ ନେମି ବା। ତାବାକେ ଲଦି ନେଇଛେ, କାଁ ହେଲା ବିଲେଇ ତ ଜାନିଛନ୍ ଝପକି ଦେଖବା, ତ ହେଥିର୍ ଲାଗି ତାବା ଇଟା କରି ନେଇଛେ। ତ ରନ୍ଧାର କବାଟ ଟିପିନୁ। ବାହାରୁ ଫେର୍ ଆପଣମାନଙ୍କୁ ଦେଖେଇ ଆନସି କେତେ କପଡ଼ା ତ ମୁଇଁ ଆଜି କାଚିଛେଁ ଯେ। ତ ତାର୍ ବାପା ଗାଡ଼ି ଧୋଉଥିଲେ ଦେଖୁନ୍। ସବୁ ଧୋଇ ଧୁଆକେ ଥୋଇ ନେବେ, କପଡ଼ା ତ ମୁଇଁ କାଚି ସାରିନ। କଲର୍ କରବ ଏଇଥିବେ। କାଣା ଦେଖେନେ? ଏ ଦେଖେନେ କାଣା ଯେ? ଏ, ଦେଖେନେ, ଦେଖେନେ, କାଣା ଧରିଛୁ ରେ? ଏ, କାଣା ଧରିଛୁ? କାଣା ଧରିଛୁ ଆମର ରେ? ଏ? ଫଟୋ କରିଛେ। ଦେଖୁ କେନ୍ତା ରେ ଫଟୋ ହେବାରି। ହଁ ରେ, ଲାଇଟ୍ ଜଲଲାନ ଯେ ରେ ବାବୁ। ଲାଇଟ୍ ଜଲୁଛେ ରେ। ଯା ଗାଧବୁ ଯା, ଭାତ ଖାଇବୁ ବାପା ମାନଙ୍କର ସାଙ୍ଗେ ଯା। ହଁ, ହେଲାନ, ଆଉ ଫଟୋ ହେଇ ସାରିଲାନ। ସେ ଡାଲି ଟିକେ ଦେଖାବୁ ଯା। ତ ଫ୍ରେଣ୍ଡ, ମୁଇଁ ଦେଖୁନ୍ ଖାଇବାର୍ ଲାଗି ବାଢ଼ି ନେଲିନ। ଏଟା ଅଛେ ମାଛ୍, ଶାଗ୍, ଭାତ, ଆଲୁ ଭଜା। ତ ଏଟା ତିନି ବାପର୍ ଲାଗି ବାଢ଼ି ନେଲିନ। ତୋରଟା ଏଇଟା ରହବୁ। ତୋତେ କାଣା ଝୋଲ୍ ଦେମି କେଁ? ତ ଫ୍ରେଣ୍ଡ, ବ୍ଲଗ୍‌ଟାକେ ମୁଇଁ ଏନୁ ଏକା ଏଣ୍ଡ କରମି। ଆଉ ଗୁଟେ ନୂଆ ଆରୁ ଫ୍ରେଶ୍ ବ୍ଲଗ୍‌ରେ ଆପଣଙ୍କର ସାଥେ ଫେର୍ ଦେଖା ହେମା। ତ ଆଉ ଗୁଟେ ବ୍ଲଗ୍ କାଲିକା ଯେନ୍ ଅପଲୋଡ୍ କରମି, ଫେର୍ କଥା ଲାଗମା। ତ ଏନୁ ଏକା ବ୍ଲଗ୍‌ଟା ଏଣ୍ଡ କରମା ଫ୍ରେଣ୍ଡ। ଟାଟା, bye bye. ତ ଦେଖୁନ୍, ମାଛର ଭଜା କେନ୍ତା ପୁରା ଫେର୍ ଟିକେ ଗରମ କରି ଅଛେ। ମାଛର ଭଜା ବେଲେ ତାର୍ ପୁଟାକେ ଭାଜି ନେଇଛେ, ଖାଇବା ଆର।